ହ୍ୟାଲୋ ଫ୍ରେଣ୍ଡ, ମୋର୍ ଚ୍ୟାନେଲ୍କେ ସବକେ ସ୍ୱାଗତ କରୁଛେଁ। ଆଶା ସମସ୍ତେ ଭଲରେ ଥିବେ। ଇଟା ଆଜି ବି ଆର୍ ଥରେ ଖେତ୍କେ ଯାଇଥିଲି, କାଲି ଯେହେତୁ ବର୍ଷା ଟିକେ ପକାଲା ଯେ। ଆର୍ ସେଦିନ ଯେନ୍ ଦେଖିଥିଲୁ ସୂର୍ଯ୍ୟମୁଖୀ, ଦେଖୁନ୍ କେନ୍ତା ଶାଗୁଆ ଦିଶୁଥିଲା, ଆଜି ପୁରା ହଲଦିଆ ଦିଶୁଛେ। ଏଟା ଖେତ୍ ଆଡ଼େ ଟିକେ ଯାଉଛେଁ, ଆମର୍ ଖେତ୍ ଟିକେ ଇନୁ ବେଶୀ ଦୂର୍ ଏ, ଗୁଟେ ଗାଁରେ ହେସି ସେ ଖେତ୍। ଗୁଟେ ସେ ଗାଁ, ଆମର୍ ଖେତ୍ ମାନେ ଟିକେ ଦେଖୁନ୍ ଏଟା। ଏଟା ଖେତ୍, ଏଟା ଚାଲି ଚାଲି ନାଇଁ ଯିବାକେ ପଡ଼୍ସି। ସୂର୍ଯ୍ୟ ଦେବତା କେନ୍ତା ସୁନ୍ଦର୍ ଦିଶୁଛନ୍ ଦେଖୁନ୍, ତାଙ୍କର୍ ଆଲୋକ୍ କେନ୍ତା ବିଛୁରିତ୍ କରୁଛନ୍। ଏଟା ସବୁ ଆମର୍ ଖେତ୍ ଏ। ବର୍ଷା ପଡ଼ଲା ଯେ ଖେତ୍କେ ମୁଇଁ ଏଟା ଜୁତାମି ବୋଲିକରି ଖେତ୍ ଆଡ଼େ ଟିକେ ଯାଇଥିଲି, ଦେଖି ଯାଇଥିଲି। ଖେତ୍ ଟିକେ ପାଗ୍ ନି ଦେଇଥାଏଲ୍, ବାକି ଉଦା ଥିଲା। ଆର୍ ଇଟା ଆମର୍ ଖେତେ ଚାଷ୍ କରିଛୁଁ, ସବୁ ତୁନ୍ ଶାଗ୍ ମାନେ ହେଇଛେ, ଦେଖୁନ୍ ଇଟା। ଏଟା ଚାଲ୍ ବାଡ଼ା ଗୁଟେ ଦିଆ ହେଇଛେ ହଲ୍ ବଲଦ୍ ଲାଗି, ହେଟାକେ ବି ଡେଗି କରି ହଲ୍ ବଲଦ୍ ଭଗେଇ ଆସୁଛନ୍। ଇଆଡ଼ର୍ ପିଆଜ୍ ଶାଗ୍ ଟିକେ ଲଟା ନି ବାଛି ହେଲା କେ ଟିକେ ପୁରା ମଲା ବାଗିର୍ ଦିଶୁଛେ। ହେଲେ ଘାସ୍ କେତେ ନି କେତେ ହେଇଯାଇଛେ, ନାଇଁ ତ ମରବାର୍, ଆଗକେ ନି ବଢ଼ି ପାରଲାନ, ଘାସ୍ ବେଶୀ ହେଇଗଲା। ଇଆଡ଼ର୍ ପିଆଜ୍ ଟିକେ ଭଲ୍ ହେଇଛେ। ମକା ଗଛ୍ ମାନେ, ମକା ଗଛ୍ ବି ଜଗା ହେଇଛେ। ହଁ, ଏଟା ପିଆଜ୍ ଶାଗ୍ ଦେଖୁନ୍। ହଁ। ତାପରେ ପିଆଜ୍ ଶାଗ୍, ପିଆଜ୍ ଜଗା ହେଇଛେ, ମକା ଜଗା ହେଇଛେ, ମକାର ଛୋର୍ ମାନେ ହେଲାନ। ଆରୁ ଇ ଜାଗା ଯେନ୍ ଗଛ୍ ଏଟା ବୁର୍ଲି ମାନେ ଏନ୍ତା ଅଛେ, ହେନ ଆମେ ଧାନ୍ ଧୁନା ରଖ୍ସୁଁ, ଆର୍ ଟ୍ରାକ୍ଟର୍ ଲଗାଲେ ହେନ ଧାନ୍ ମଡ଼ାସୁଁ, ହେନ ପିଆଲ୍ ବି ଷ୍ଟୋର୍ କରିକି ରଖା ହେସି ଇ ପାଖେ। ଏନେ ଧାନ୍ ଧୁନା ମଡ଼ାସୁଁ, ଏନେ ଗଛ୍ ବୁର୍ଲି ବାଗିର୍ ଅଛେ, ଗଛ୍ ମାନେ କେତେଟା ଅଛେ ଯେ। ଏଟା ସେ ଗଛ୍ର ପତର୍ ମାନେ ପଡ଼ିକରି ପୁରା ଶୁଖି ଯାଇଛେ। ସୂର୍ଯ୍ୟ ଦେବତା ଦେଖୁନ୍ କେନ୍ତା ଆଲୋକ୍ ଦଉଛନ୍ ଯେ। ଏଟା ସବୁ ଆମର୍ ବାରି। ଏନ ଚାରା ଜଗାବାର୍ ଲାଗି, ଗଛ୍ ମାନେ ଜଗାବାର୍ ଲାଗି ଏଟା ଖତୁ ଦେଇକରି, ମାଟି ଦେଇକରି ସବୁ ରେଡ଼ି କରାହେଇଥିଲା। ସେନେ ସବୁ ବୀଜା ମାନେ ଦେଇକରି ଜଗା ହେବା। ଏଟା ଦେଖୁନ୍ କାଁ ଗଛ୍ ଗୁଟେ ଯେ ବଡ଼େଟା ଗୁଟେ ଅଛେ, ମୁଇଁ ସେ ଗଛର୍ ନାଁ ବି ନାଇଁ ଜାନେ। ତା ଫିର୍ ଆମର ଆଟ ଚାରିଆଡ଼େ ଏଟା ନି ହେଲା, ଘାସ୍ ମାନେ ସବୁ ଅଛେ। ଆର୍ ଇଆଡ଼େ ଆଗାଡ଼େ ଚାଷ୍ ହେଇଛେ। ଏଟା ଚାଷ୍ ହେଇଛେ ମକା, ମକା, ଭେଣି, ପାତଲଘଣ୍ଟା। ପାତଲଘଣ୍ଟା ବହୁତ୍ ବଢ଼ିଆ ହେଇଛେ ଦେଖୁନ୍। ନି ପାଚବାର୍ ତେଲ୍ କଞ୍ଚା ଅଛେ ପାତଲଘଣ୍ଟା। ଏଟା ଯେ ମକା। ଏଟା ଫେର୍ ପାତଲଘଣ୍ଟା ଅଛେ, ଏଟା କଞ୍ଚା ହେଇଛେ। ଇଟା ଭେଣି ଗଛ୍ ମାନେ ଦେଖୁନ୍, ଭେଣି ଫଲିଛେ, ଭେଣି ମାନେ ସୁନ୍ଦର୍ ହେଇଛେ, ଭେଣି ଜଗା ହେଇଛେ ଇଟା। ହଁ, ଇଟା ପିଆଜ୍ ଶାଗ୍। ଇଆଡ଼ର୍ ପିଆଜ୍ ଇଟା ଟିକେ ନାଇଁ ହେଲା ତ, ଘାସ୍ ହେଇଯାଇଥିଲା ବେଲେ ଦୁଇଟା ତୁଲୁଥିଲି। ଇଟା ପିଆଜ୍ ଶାଗ୍ ଦୁରା ଆନସି ରାନ୍ଧମୁ ବୋଲିକରି ଇଟା ତୁଲଲି। ଭଲ୍ ନି ହେରେ, ଘାସ୍ ବାଛି ନି ହେଲା ଯେ। ଇଟା ଦେଖୁନ୍, ସେ ଗାଁ ଗୁଟେ ଖଲିଆକାନି ବୋଇଲେ ସେ ଗାଁଟି କେତେ ସୁନ୍ଦର ଦୃଶ୍ୟ ଦିଶୁଛେ। ଏତ୍କି ଦୂରେ ଆମର୍ ଖେତ୍ ଅଛେ। ଇଟା ସେ ଗାଁ ଟ୍ରାନ୍ସଫର୍ମା ଦେଖୁନ୍। ଇ ଟ୍ରାନ୍ସଫର୍ମା ଏବେ ଏବେ ଲାଗିଛେ ବୋଲିକରି ଇ ଗାଁରେ ସବୁ ଏବେ ଡାଲୁଆ ଚାଷ୍ ମାନେ କରୁଛନ୍। ଦେଖୁନ୍, କେନ୍ତା ପୁରା ଖରା ଦିନେ ଶାଗୁଆ ଦିଶୁଛେ ଖେତ୍ ମାନେ ସବୁ। ସମସ୍ତେ ଡାଲୁଆ ଚାଷ୍ ମାନେ କରୁଛନ୍। ଆଘୁ ଏନ୍ତା ନି ହଉଥାଇ, 2-4 ବରଷ୍ ହଉଛେ ଏନ୍ତା ହଉଛେ, ଟ୍ରାନ୍ସଫର୍ମା ଯେନ୍ ଦିନୁ ଲାଗଲା। ଆର୍ ଗାଏ ମାନେ କେତେ ସୁନ୍ଦର ମସ୍ତ ସେ ଚରୁଛନ୍। ପଛେ ଖରା ହେଲେ ତ ଘରକେ ଭାଗି ଆଏସନ୍। ସକାଲ୍ ସକାଲ୍ ଯାଇକରି ଗାଏ ମାନେ ଚରୁଛନ୍ କେତେ ସୁନ୍ଦର କରି ଦେଖୁନ୍। ଇଟା ଫେର୍ ଆଏଲୁ, ଆରୁ ଲିମ୍ କାଠି ତ ଭାଙ୍ଗସି ମୁଇଁ ଯେଭେ ଗଲେ ଖେତ୍କେ, ଲିମ୍ କାଠି ଟିକେ ଭଙ୍ଗଉଛେଁ। ପଲସା ଗଛ୍ ମାନେ ଦେଖୁନ୍, ସବୁ ପତର୍ କିପଲି କରି କେତେ ସୁନ୍ଦର ଦିଶୁଛେ। ଇଟା ଆମର୍ ଗାଁକେ ଆଏଲୁନ, ଆମର୍ ଗାଁରେ ଜଗନ୍ନାଥ ମନ୍ଦିର୍ ଅଛେ। ଦେଖୁନ୍, ପୁରୀ ଏନ୍ତା ବନେଇଛନ୍ ପୁରା। ଚାରିଦିଗେ ଚାରିଟା ଦୁଆର୍ ଅଛେ, ପୁରା ଚାରିଆଡ଼େ ବାଟ୍ ଅଛେ। ଏନ୍ତା ଇଟା ଗୁଟେ ଅଛେ, ଇଆଡ଼େ ଅଛେ, ଆଗାଡ଼େ ଅଛେ, ବହୁତ୍ ସୁନ୍ଦର କରି ବନା ହେଇଛେ ଆମର୍ ଗାଁର ଜଗନ୍ନାଥ ମନ୍ଦିର୍। ତାପରେ ଘର୍ ଆଇଲେ ବେଲକେ ଧାନ୍ ସୁଖାସି ବଏଲେ, ଖରା ହଉଥିଲା ଯେ ଧାନ୍କେ ମୂଷା ଖାଇ ଦଉଛେ, ଅରୁଆ ଧାନ୍ ସବୁ ବାହାର୍ କଲି ଆର୍ ସୁଖାଲି ଇଟା। ମୂଷା ଖାଇ ଖାଇ ପୁରା ଏକଦମ୍ ପୁଲା କରିଦେଇଛେ। ସେଥିର୍ଲାଗି ଧାନ୍କେ ସୁଖାସି ବଏଲି। ଇଟା ଦେଖୁନ୍, ବସ୍ତା ପୁରା ମୂଷା ଖାଇଦେଇକରି କେନ୍ତା ଅବସ୍ଥା କରୁଛେ। ହେଥିର୍ଲାଗି ନେଇକରି ସବୁ ଧାନ୍କେ ସୁଖାବାର୍ ପଡୁଛେ। ବର୍ଷା ପାଗ୍ ଏନ୍ତା କରୁଛେ, ସକାଲ୍ ବେଲା ଟିକେ ଖରା କରୁଛେ, ବେଲ୍ ବୁଡ଼ଲେ ଫେର୍ ଯେନ୍ତାକେ ସେନ୍ତା କରିଦଉଛେ। ଭିଡ଼ିଓ ପସନ୍ଦ ଆଇଲେ ଲାଇକ୍ କରବେ, କମେଣ୍ଟ କରବେ, ଆପନ୍ ଫ୍ରେଣ୍ଡ ମାନକର୍ ସାଙ୍ଗେ ସେୟାର କରବେ ଆର୍ ସବସ୍କ୍ରାଇବ୍ ବି କରବେ। ଜୁହାର।